ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆମେ ଇହାଦେ ବାହାରୁଛୁ ରଥ ଦେଖି, ବାହୁଡ଼ା ରଥ ଦେଖି ଯାଉଛୁ ଆଜ୍ଞା। ଆରୁ ଭାତ ଟିକେ ଧୁଇ ଦେଉଛେଁ, ମହାପ୍ରଭୁ ଠାନ୍କେ ଯିଆ ଯାଉଛେ। ହାତ ଉତା ସଫା କରିକି ଯିବାର କଥା। ରଥ ଟାଣମା ନା, ମହାପ୍ରଭୁକେ ଛିଁମା। ଚାଲ ଯିମା ରଥ ଦେଖି, ରଥ ବାହୁଡ଼ା, ମହାପ୍ରଭୁଙ୍କ ବାହୁଡ଼ା ଯାତ୍ରା ଦେଖମା। ଆସବେ ତାକର ସିଂହାସନକେ ମହାପ୍ରଭୁ ଅଛି। ମାଉସୀ ଘରେ ପୋଡ଼ ପିଠା ଖାଇକି ଆସବେ ଆଜି। ଚାଲ ଯିମା। ବର୍ଷା ଆରମ୍ଭ ହେଇଗଲାଣି, ଫିର୍ ବି ଆମେ ରଥ ଦେଖି। ବର୍ଷା ଆରମ୍ଭ ହେଇଗଲାଣି। ଦେଖୁନ୍, ଇହାଦେ ରଥ ଘିଚା ବି। ହଁ, ରଥ ଘିଚା ବି। ହଏ, ହଏ, ହଏ। ତୁମେ ଯେତେବେଳେ ଗଲନି ଘରକେ ଆଉ ତୁମର ଭାଗ କଟିଗଲା। ତୁମେ ଯାଇଥିଲ ବୋଲେ। ଆମର୍ ବଲାଙ୍ଗୀରରେ ତ ବହୁତେ ପୁରା ରଥ ମାନେ ଗଡ଼ସି, ଆଉ କେତେଟା ରଥର ଆପଣମାନଙ୍କୁ ଦେଖାଲି। ଆଉ ଇଟା ଯେନ୍ଟା ଇହାଦେ ଆମେ ପହଞ୍ଚି ଆସିଛୁ ଜଗନ୍ନାଥ ପଡ଼ାକେ। ଜଗନ୍ନାଥ ପଡ଼ାର ରଥ ଏଇଟା। ଇହାଦେ ମହାପ୍ରଭୁ ଆସି ସାରିଲେନ ବେଲେ ନୀଳାଦ୍ରି ବିଜେ ଏଇଟା କହେସନ୍, ଏଇଟାକେ ବାହୁଡ଼ା ଯାତ୍ରା ବି କହେସନ୍। ମାଉସୀ ଘରେ ରହିଥିଲେ ମହାପ୍ରଭୁ 10 ଦିନ ତକ୍, ଆର୍ ଆଜି ବାହୁଡ଼ିଛନ୍ ତାକର୍ ସିଂହାସନକେ। ଆଉ ଇହାଦେ ପୁରା ବର୍ଷା ହେଇଯାଇଥିଲା ନ, ବହୁତ ଜୋର୍ ବର୍ଷା ହେଲା ବେଲେ ପଛାଡ଼ୁ ଟିକେ ଇଟା ମୁଇଁ ସୁଟିଂ କରିଛେଁ, ଆଗଡ଼ୁ ସୁଟିଂ କରି ନି ହଉଥି ବିଲକୁଲ। ଆଉ ବର୍ଷା ବି ହଉଥିଲା ଆଉ ନିକେ ଲୋକ ବି ଭିଡ଼ ଥିଲେ ବେଲେ ପଛାଡ଼ୁ ଟିକେ ଇଟା ସୁଟିଂ କଲି। ଇହାଦେ ମହାପ୍ରଭୁ ତାକର୍ ସିଂହାସନକେ ଯିବେ ନ। ତାପରେ ସେନେ କାଣା କାଣା ହେଇଛେ ଯେ ଦେଖାମି। ଇଟା ଯେନ୍ଟା କି ଜଗନ୍ନାଥ ପଡ଼ାରଟା, ଆଉ ବହୁତ ହରବରେ ଅଲଗା ଥର ତ ନିକେ ବାହାରେ ଏଖା ମହାପ୍ରଭୁଙ୍କୁ ରଖସନ୍ ଆଉ ସବୁ ସେନେ ପୂଜା ଅର୍ଚ୍ଚନା କରାଯାଏସି, ମହାପ୍ରଭୁଙ୍କୁ ଗୋଡ଼ ଧୁଆ ଧୁଇ କରିକି ତାପରେ ତାକର୍ ସିଂହାସନେ ବସାସନ୍। ବାକି ଇଥର ତ ବହୁତ ଜୋର୍ ବର୍ଷା ହେଲା ସାଙ୍ଗେ, ହେତେବେଲେ ଏଖା ବର୍ଷାଟା ଷ୍ଟାର୍ଟ ହେଇଗଲା ନ। ଆଗରୁ ଟିକେ ଆମେ ଗଲା ବେଳକେ ବର୍ଷା ହଉଥିଲା, ବାକି ନିକେ ଛାଡ଼ିଗଲା। ଆଉ ଠିକ୍ ଯେତେବେଲେ ମହାପ୍ରଭୁଙ୍କୁ ଉତରଉଥିଲେ ରଥରୁ, ସେତେବେଲେ ଏଖା ବହୁତ ଜୋର୍ ବର୍ଷା ହେଲା ବେଲେ ସାଙ୍ଗେ ସାଙ୍ଗେ ମହାପ୍ରଭୁଙ୍କୁ ଭିତରକେ ଏଖା ନେଇଗଲେ। ଚାଲୁନ୍, ସେନଟା ଟିକେ ଟିକେ ଆପଣମାନଙ୍କୁ ଦେଖଉଛେଁ। ଜୟ ଜଗନ୍ନାଥ। ଆଉ ଏଇଟା ଆମର ଜଗନ୍ନାଥ ମନ୍ଦିର, ଜଗନ୍ନାଥ ପଡ଼ାର। ଆଉ ଏଇଟା ଚାଲିଛେ ବାହୁଡ଼ା ଯାତ୍ରା। ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଆଉ ଶ୍ରଦ୍ଧାଳୁ ଅଛନ୍ ଏଠି। ଆଉ ଏବେ ଏଇଟା ଜଗନ୍ନାଥ ମାନେ ଅଛନ୍, ସବେ ତିନି ଲୋକ ଅଛନ୍, ତିନି ମାନେ ଅଛନ୍ ଏବେ। ଯାଉଛନ୍ ସିଂହାସନକେ ଫେରବେ। ହଁ, ଏବେ ସିଂହାସନକେ ଯିବେ। ଅପେକ୍ଷା କରୁଛୁ। ଆଉ ଭିଡ଼ ତ ବହୁତ ଅଛନ୍। ବହୁତ ଭିଡ଼ ଅଛନ୍, ଦେଖିପାରୁଛୁ। ବହୁତ, ବହୁତ ଅଛନ୍ ଭିଡ଼। ବହୁତ ବି ଗରମ ଲାଗୁଛେ, ବର୍ଷା ବି ଶାନ୍ତି ପାଇଲେ ସମସ୍ତେ ଟିକେ। ଗଲା ଥର ତ ବହୁତ ଜଲ୍ଦି ଜଲ୍ଦି ପୁରା ବହୁତ ବର୍ଷା ହେଇଗଲା, ସବେ ଭିଜି ଯାଇଥିଲୁ। ଏଥର ଟିକେ ଭଗବାନ କୃପାରୁ ଭଲ ହେଇଛେ। Thank you, ଆମର ବେଟା ଦେଖିଲେ, ବଢ଼ିଆ କଥା କହିଲା। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଟିକେ ସାଇଡ୍। ଅଧା ଅଧା ଦିଶୁଛେ। ରଥ ଦେଖିକରି ଆସ୍ଲୁ ପରେ ଆଉ ଗୁଟେ ନିକେ ମ୍ୟାରେଜ୍ ପାର୍ଟିଟେ ଆଟେଣ୍ଡ କରିଗଲୁ। ଆଉ ଇନି ଯେନ୍ଟା ମୋର୍ ଭାଞ୍ଜି ହେବା, ବେଲେ ମୋର୍ ଜେଠେନ୍ର ତାକର୍ ଭାଞ୍ଜି ହେ ଇଟା। ଆଉ ଆମର୍ ମୀନାକ୍ଷୀ ସମ୍ବଲପୁରୀ ବ୍ଲଗ୍ ଯେନ୍ ଅଛେ ମୀନା, ତାର୍ ଆଡ଼ୁ ଯଦି କହେମି ବେଲେ ଝିଅ ବଲମି। ଆଉ ଏନ୍ତା ହିସାବେ ରିଲେସନ୍ ରହିଛେନ। ଆଉ ଇଟା ଯେନ୍ଟା ଆମର୍ ଭଞ୍ଜା ଏ, ଆମର୍ ଘରର୍ ବାଗିର୍ ସମସ୍ତେ ଇଟା। ବହୁତ ଭଲ୍ ଲାଗଲା ଇ ମ୍ୟାରେଜ୍ ପାର୍ଟିକେ ଯାଇକରି, ଆଉ ସେ ନିନିକେ ଦେଖିକରି ଏଖା ବହୁତ ଖୁସି ଲାଗଲା। ଆଗରୁ ଟିକେ ଚିହ୍ନା ଜନାର୍ ହେଇଥିବ କି ଭିଡ଼ିଓରେ ଦେଖିଥିବ ତାହାକୁ, ଯଦି ଏନ୍ତା ସଡନ୍ ମ୍ୟାରେଜ୍ ପାର୍ଟିରେ ଦେଖବ କି କେନ୍ ବି ପାର୍ଟି ଫଙ୍କସନ୍ରେ ଦେଖବ ନିକେ, ବହୁତ ଖୁସି ଲାଗ୍ସି। ଆଉ ଟିକେ ବେଲେ ନ କଥା ହେଇପାରିଲି, ଯେହେତୁ ସମସ୍ତେ ଆସୁଥିଲେ, ତାଙ୍କୁ ଗିଫ୍ଟ ମାନେ ଧରୁଥିଲେ, ହେଥିରେ ବେଶୀ ଆଉ କଥା ନେଇ ହେନ। ତାପରେ ଚାଲନ୍ ବୁଲି ଆସ୍ମା ଟିକେ ଆମେ, କାଣା ଖାନା ପିନା ହେଇଛେ ଯେ। ଇନେ ଛୁଆମାନେ ଦେଖୁନ୍ ଏନ୍ଜୟ କରୁଥିଲେ, ଆଉ ମ୍ୟୁଜିକ୍ ବାଜିଲା ତ ଛୁଆମାନେ ବହୁତ ଏନ୍ଜୟ କରୁଛନ୍। ଛୁଆମାନେ କାଣା, ଇହାଦେ ବଡ଼ମାନେ ବି ଏନ୍ଜୟ କରୁଛନ୍। ଆଉ ଇ ସାଇଡ଼୍ରେ ଗୁପଚୁପ୍ ହେଇଥିଲା, ଆଉ କାଣା କାଣା ଖାନା ହେଇଥିଲା ଯେ ଆପଣମାନଙ୍କୁ ଦେଖାମି। ଆଉ ଆଜି ଦିନଟା ନିକେ ବହୁତ ପୁରା ଶୁଭେ ଶୁଭେ ଗଲା, ବହୁତ ଖୁସି ଲାଗଲା ମତେ। ରଥରେ ଯେନ୍ ରଥ ଟାଣଲୁ ବି, ସେଥିର ଭିଡ଼ିଓ ତ ଏଇଥର ନି ବନେଇନ, ଯେହେତୁ ବହୁତ ଭିଡ଼ ଥିଲେ। ତାପରେ ଜଗନ୍ନାଥଙ୍କର ଆଶୀର୍ବାଦ ଥିଲା ଆଉ ବହୁତ ସୁନ୍ଦର ହିସାବେ ସଟରଡେଟା କଟଲା। ବୋଲିକିରି ଆମେ ନିକେ ସେଦିନ ବି ବହୁତ ଜଗନ୍ନାଥ ଭଜନରେ କେତେଟା ରିଲ୍ସ ମାନେ ମୁଇଁ ବନେଇଛେଁ। କେନ୍ତା ଲାଗ୍ବା ଯେ ସିଓର କମେଣ୍ଟ କରିକିରି ଜନାବେ। ଆଉ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବେ। ମତେ ତ ଜଗନ୍ନାଥ ଭଜନ ମାନେ ବହୁତ ଭଲ୍ ଲାଗ୍ସି। ଆପଣମାନେ ଯଦି କଣ୍ଟିନ୍ୟୁ ବେଲେ ମେସେଜ୍ ମାନେ କରବେ କି କମେଣ୍ଟ ମାନେ ଦେବେ ବେଲେ ଆମେ ସିଓର ଫିର୍ ମୁଇଁ ଜଗନ୍ନାଥ ଭଜନ ଆଉ କେତେଟା ଟ୍ରାଏ କରମି କରବାର୍ ଲାଗି। ମତେ ବହୁତ ଖୁସି ଲାଗ୍ସି ଜଗନ୍ନାଥ ଭଜନ କଲେ, ସେଥିର୍ଲାଗି ମୁଇଁ କରସି। ଆଉ ଆପଣମାନଙ୍କୁ କେନ୍ତା ଲାଗ୍ସି, ସିଓର କମେଣ୍ଟ କରବେ। ଦେଖୁନ୍, ଇନେ ସବୁ କିଛି ଏଇଟା ଖାନା ପିନା ଦେଇଥିଲେ, ବହୁତ ପୁରା ଭଲ୍ ଲାଗଲା। ଯେନ୍ ମାନେ ନନଭେଜ୍ ଖାଉଥିଲେ, ସେମାନଙ୍କର୍ ଲାଗି ବି କରାହେଇଥିଲା। ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଜୟ ଜଗନ୍ନାଥ। ସମସ୍ତଙ୍କୁ ଜଗନ୍ନାଥ ବହୁତ ଭଲସେ ରଖୁନ୍, ଆରାମସେ ରହୁନ୍, ପୁରା ସୁଖ ଶାନ୍ତିରେ ରହୁନ୍। ଆଉ ଜଗନ୍ନାଥଙ୍କର ଆଶୀର୍ବାଦ ସବୁବେଳେ ସମସ୍ତଙ୍କର ଉପରେ ଥାଉ। ବାଏ।